ତ ହେଲୋ ଗାଇସ୍, ମାମା ଟେକନେ ମାନେ କେନ୍ତା ଅଛ? ମୁଇଁ ତ ବଢ଼ିଆ ଅଛେଁ। ତ ଆଜି ବାରିପଲ୍ଲୀ ଟିକେ ହିକଡ଼ି ଯିବାର୍ ଲାଗି। ମୁଇଁ ଏକଲା ନାଇଁ ଯିବା ବଲ ତ, ରାହୁଲ ବି ମୋର୍ ସାଙ୍ଗେ ଯାଉଛେ। ତ ହେ ଗାଇସ୍, ଯେ ଏତକର୍ ମତେ ଫଲୋ କରବା, ମୋର୍ ଇ ଉପରେ ନାଁ ରହେବା, ଆରୁ ତାର୍ ଡେସ୍କ୍ରିପସନ ରେ ବି ତାର୍ ନାଁ ଦିଆ ହେବା। ଆଉ ଯାର୍ ଯାର୍ ନାଁ ଆବାର୍ ଅଛେ ବଏଲେ ଫଲୋ କରବ। ସାଇକେଲ ଚଲେଇ ଚଲେଇ ମୋର୍ ହାଲିଆ ଟାଇଟ୍ ହେଇଯାଇଥିଲା ତ ରାହୁଲ କେ ଦେଇଦେଲି ସାଇକେଲ ଟା ଚଲାବାର୍ ଲାଗି ବିଶୁପଡା ନୁ, ତ ଇଏ ଚଲାଲା ସାଇକେଲ। ତାପରେ ବାଘଲପୁର ବାଟୁ ଭିତରକୁ ପଲେଇ ଆଇଲୁ ଆମେ ହିକଡ଼ି କେ। ତ ତାପରେ ଆମେ ହିକଡ଼ି କେ ପ୍ରବେଶ ଟିକେ କରିଦେଲୁ। ହିକଡ଼ି ଛକେ ପହଞ୍ଚି ଗଲୁ। ଏ ଦେଖ, ଏଇଟା ହଉଛେ ହିକଡ଼ି ଛକ। ତାପରେ ପହଞ୍ଚିକି ଲସି ଗୁଟେ ଗୁଟେ ମାଗିକିରି ପହେଲା ପିଇଦେସୁଁ ବୋଇଲୁ, ପିଇଦେଲୁ। ତାପରେ ପଲେଇ ଆଇଲୁ ବ୍ରିଜ ଆଡେ ଟିକେ। ଇଟା ହଉଛେ ଆମର ଦେଖ ସୋନପୁର ବ୍ରିଜ। ତାପରେ ଦୁଇ ଜଣ ଭିଡିଓ ଗୁଟେ ଗୁଟେ ବନାସୁଁ ବୋଇଲୁ, ଭିଡିଓ ଗୁଟେ ଗୁଟେ ବନେଇଦେଲୁ। ଉପରେ ମୋର୍ ଆଇଡି ଅଛେ, ହେ ଆଇଡି ରେ ଦୁଇ ଜଣଙ୍କର ଟା ପୋଷ୍ଟ ହେବା। ତ ଆଗର୍ ଭିଡିଓରେ ବି କହିଥିଲି ମୁଇଁ ସ୍କୁଲରେ 9 ଆଉ ମେଟ୍ରିକ ପଢ଼୍ସିଁ ବୋଲି, ଆଜି ବି କହିଦଉଛେଁ। କେତେ ହେଲେ ସାଇକେଲ ଚଲାବ ହୋ, ଝାଲମୁଏଲ ଫିଟି ଯାଉଛି। ଯାହା ହୋ ତାହା ହୋ, ଲେକିନ୍ ଆଖିରୁ ଚଷମାଟା ନାଇଁ ଖୁଲବାର୍ କଥା ତ। ତ ଗାଇସ୍, ଯେତେବେଲେ ମୁଇଁ 9 ମେଟ୍ରିକ ପଢୁଥିଲି, ଇ ଦୁକାନେ ମୁଇଁ ଖାଉଥିଲି, କେନ୍ତା ବୋଇଲେ ଇନଟା ବହୁତ ଭଲ୍ ଲାଗୁଥିଲା, ଆଜି ତ କେନ୍ତା ନାଇଁ ଖୁଲି। ତ ଗାଇସ୍, ଇଟା ଯାହା ଜଲି ଜଲି ଯାଇଛେ, ଇଟା ଯାହା ଦେଖୁଛ, ଏଇଟା ଆମର୍ ଗାଁ କେ ବି ତାନ୍ ଜଲି ପଲେଇଛେ। ଇଟା ହଉଛେ ପଲା ଛକ୍।